ଜୟ ଜଗନ୍ନାଥ, ଆପଣ ସମସ୍ତଙ୍କେ ଆମର୍ ଚ୍ୟାନେଲ୍‌କେ ସ୍ୱାଗତ। ଆଜି ଆମେ ଆସିଯାଇଛୁଁ ଆମର୍ ଗାଁକେ, ଆଉ ଆମର୍ ଗାଁରେ ଆଜି ନବନିର୍ମିତ ହେଇଥିବା ଜଗନ୍ନାଥ ମନ୍ଦିର ପ୍ରତିଷ୍ଠା ଚାଲିଛେ। ଆଉ ଇନେ ଦେଖୁନ୍, ମାଉସୀ ମା ମନ୍ଦିର ଫେର୍ ବନା ହେଇଛେ, ଆଗରୁ ନି ଥାଇ ମାଉସୀ ମା ମନ୍ଦିର। ତ ଦୁଇଟା ମନ୍ଦିରର ପ୍ରତିଷ୍ଠା ଏଖେନ୍ ଚାଲିଛେ ଆମର୍ ଗାଁରେ ବହୁତ ଧୁମଧାମରେ। ଦେଖୁନ୍, ଇନେ ଏଖେନ୍ ଗେଟ୍ ଲଗା ହେଇଛେ। ତ ଚାଲୁନ୍, ଏଖେନ୍ ଗାଁ ଭିତରକେ ଯିମା। ହ୍ୟାଲୋ, ନମସ୍କାର। ଆଜି ଫେର୍ ମୁଇଁ ଇଟା ପହଞ୍ଚି ଯାଇଛେ ଆମର୍ ଗାଁକେ। ଆଉ ଆମର୍ ଗାଁରେ ଏଖେନ୍ ଚାଲିଛେ ଜଗନ୍ନାଥ ମନ୍ଦିର ପ୍ରତିଷ୍ଠା। ଟିକେ ଚାଲୁନ୍, ଦେଖେଇଦେବି। ଆଉ ଇନେ ଦେଖୁନ୍, ମୋର୍ ଦାଦା ସମସ୍ତେ ଇନର୍ ଧୁତି ଗାମଛା ପିନ୍ଧିକି ପୁରା ବଢ଼ିଆ ପରିବେଶ, ସମସ୍ତେ ଖୁସିରେ ବଢ଼ିଆ ସଜବାଜ ହେଇକି ମନ୍ଦିର ପ୍ରତିଷ୍ଠାରେ ଲାଗି ପଡ଼ିଛନ୍। ଆଉ ଇଟା ହଉଛନ୍ ମୋର୍ ଦାଦା। ଆଉ ଦେଖୁନ୍, ଇଆଡ଼େ ମୋର୍ ସାଙ୍ଗର ଦୁଇଟା ଛୁଆ ଇନେ ଠିଆ ହେଇଛନ୍, ସେମାନେ ଫେର୍ ଆସିଛନ୍। ଗାଁର ଝିଅ, ବୋହୂ, ବନ୍ଧୁ ବାନ୍ଧବ ସମସ୍ତେ ଆସିଛନ୍। ଆଉ ଇନେ ପୁରା ଯାତ୍ରା, ମହାଯାତ୍ରା ଲେଖେ ଅନୁଭବ ହଉଛେ। ଆଉ ଇଟା ହଉଛେ ଆମର୍ ଗାଁର ଜଗନ୍ନାଥ ମନ୍ଦିର, ଯେନ୍ ନୂଆ ବନା ହେଇଛେ। ଦେଖୁନ୍, ପାସ୍‌କେ ଯାଇକି ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଇନେ ଲେଖା ହେଇଛେ, ଶ୍ରୀ ଶ୍ରୀ ଜଗନ୍ନାଥ ମନ୍ଦିର ପ୍ରତିଷ୍ଠା ସମାରୋହ କିଞ୍ଜିରକେଲା। ଆଉ ଇଟା ଦେଖୁନ୍, 7 ତାରିଖରୁ 10 ତାରିଖ ପର୍ଯ୍ୟନ୍ତ ଇଟା ହଉଛେ। ଆଉ ସବୁ ସୁବିଧା କରାହେଇଛେ, ଆନନ୍ଦ ବଜାର ଖୁଲା ହେଇଛେ। ଏନ୍ତା ଲାଗୁଛେ କି ପୁରା ଅବଢ଼ା ଭାତ ଖାଏଲା ଲେଖେ। ମୁଇଁ ନେକ୍ସଟ ଭିଡିଓରେ ସେଟା ଫେର୍ ଆପଣମାନକେ ଦେଖାବି ନିଶ୍ଚୟ। ଆଉ ଇଆଡ଼େ ସରବତ ବଣ୍ଟା ଚାଲିଛେ। ଯେନ୍ତା ତ ଖରା ହଉଛେ, ପାନିର ବ୍ୟବସ୍ଥା ଫେର୍ ଜରୁରୀ ଏ। ଏନ୍ତା ବହୁତ ବଢ଼ିଆ ସୁବିଧା କରାହେଇଛେ। ଆପଣମାନେ ଆଖେ ପାଖେ ଯେନ୍ ଯେ ଅଛନ୍, ମୋର୍ ଭିଡିଓ ଯେ ଯେ ଦେଖୁଛନ୍, ନିଶ୍ଚୟ ଆପଣମାନେ ଆସୁନ୍। ଆଉ ଲାଷ୍ଟ ହଉଛେ 11 ତାରିଖ, ମାନେ ଆଜି ତ 10 ତାରିଖ ଏ, କାଲି 11 ତାରିଖ। ମୋର୍ ଭିଡିଓଟା ମୁଇଁ ଛାଡ଼ବାର୍ ଲାଗି ଟିକେ ଲେଟ୍ କରିଦେଲି। ଆଉ ଆଜି ଅଛେ ମନ୍ଦିରର ମୁଣ୍ଡିରେ ଯେନ୍ ଧାନ ଭରା କାର୍ଯ୍ୟକ୍ରମଟା। ଆଉ ଇନେ ଦେଖୁନ୍, ମନ୍ଦିରର ସାଇଡରେ ଯଜ୍ଞ ମଣ୍ଡପ ବନା ହେଇଛେ, ବହୁତ ବଢ଼ିଆ ପରିବେଶ ଲାଗୁଛେ। ଆଉ ଚାଲୁନ୍ ଦେଖମା ଏଖେନ୍ ସମସ୍ତେ କେନ୍ତା ଧାନ ଭରା କାର୍ଯ୍ୟକ୍ରମକେ ସୁରୁଖୁରୁରେ କରୁଛନ୍। ଦେଖୁନ୍, ଇନେ ବହୁତ ଜଣ ଭକ୍ତ ପୁରା ଭିଡ଼ ହେଇଛନ୍। ଏଖେନ୍ ଇଟା ମନ୍ଦିର ପଛ ଆଡ଼ୁ ଗୁଟେ ବାଉଁଶରେ ଏନ୍ତା ସିଢ଼ି ଟାଇପର ବନା ହେଇଛେ, ଆଉ ସେଥିରେ ଉପରକେ ଚଢ଼ିକି ଇନେ ମୁଣ୍ଡିରେ ସବୁ ଧାନ ଭରା ଯାଉଛେ। ସମସ୍ତେ ଜଣେ ଜଣେ କରି ଉପରକେ ଯାଉଛନ୍। ଏଖେନ୍ ପ୍ରଥମେ ଆମର୍ ଇନର୍, ଆମର୍ ଗାଁର ଯେନ୍ ଗଉଁଟିଆ ଅଛନ୍, ଅଶୋକ କୁମାର ନାୟକ, ସେ ଚଢ଼ୁଛନ୍, ଯେନ୍ ଲାଲ କଲର ଚୁନ୍ନି ପିନ୍ଧିଛନ୍, ତଲେ ଯେନ୍ ଅଛନ୍। ଆଉ ଆମର୍ ଗଉଁଟିଆ ହଉଛନ୍ ଆମର୍ ଗାଁର ଇ ପୂଜାର କର୍ତ୍ତା। ଆଉ ତାଙ୍କର୍ ଭରି ସାରଲା ପରେ ସମସ୍ତେ ଗାଁର ସବୁ ଗ୍ରାମବାସୀ ବୃନ୍ଦ ତାର୍ ପରେ ଇନେ ଧାନ ଭରବେ। ନିଜର୍ ନିଜର୍ ଧାନ, ଧନ ଧାନ୍ୟ, ଯାହା ପଇସା ହଉ, ଯେ ଯାହାର ଶକ୍ତି ଅନୁସାରେ ଇନେ ସବୁ ଦଉଛନ୍ ମନ୍ଦିରରେ। ତାର୍ ପରେ ଆଜି ମାନେ ମୁଣ୍ଡିଟା ମରା ହେବା, ଏଟା ସବୁ କମ୍ପ୍ଲିଟ ହେବା। ଆଉ ସନ୍ଧ୍ୟାରୁ ଆଜି ଷ୍ଟାର୍ଟ ହେବା କଲସ୍ ଯାତ୍ରା। ତ ଏବେ ଇଟା ଜଣେ ଜଣେ କରି ସମସ୍ତେ ପ୍ରାୟ ଏଖେନ୍ ଭିଡ଼ କମିଗଲାନ। ଆଉ ଲାଷ୍ଟରେ ଇଟା ମାହି ଫେର୍ ଯାଉଛେ ମନ୍ଦିରକେ ଦର୍ଶନ କରବାର୍ ଲାଗି, ମାନେ ମନ୍ଦିର ଉପରକେ ଏଖେନ୍ ଯିବା, ସେ ଫେର୍ କିଛି ଧାନ ଆଉ ପଇସା ସେଠି ଦେବା। ତାରପରେ ଏବେ ଇଭିନିଂରେ ଇଟା ଚାଲିଛେ କଲସ ଯାତ୍ରା। हरि बोलो। ହଁ ଜି, ହରି ବୋଲ। ଆଉ ଲାଷ୍ଟରେ ଏବେ ଇଟା ଆମେ ଫେର୍ କଲସ ଯାତ୍ରାରେ ଯାଉଛୁଁ। ଆଉ ଆଜିର୍ ଭିଡିଓଟା ମୁଇଁ ଇନେ ଏଣ୍ଡ କରୁଛେଁ। ଆଗକେ ଆଉ କାଣା କାଣା ହଉଛେ ନିଶ୍ଚୟ ମୁଇଁ ସେୟାର କରବି। ତ ରହେଲି, ନମସ୍କାର, ଜୟ ଜଗନ୍ନାଥ।